ହେଲୋ ଗାଇଜ୍, ତମକେ ମାନକେ ବହୁତ ବହୁତ ଧନ୍ୟବାଦ ବୋ। ମୋର୍ ଚ୍ୟାନେଲ୍‌କେ ଏତ୍କି ସପୋର୍ଟ ଆଉ ମୋର୍ ଭିଡିଓକେ ଏତେ ସେୟାର କରୁଛ ଯେ ମୁଇଁ ବି ଜାନି ନି ପାରୁଛେଁ, 7Kରୁ 11K ହେଇଯିବାର ପାସ୍‌କେ ପଲେଇ ଆଇଲାନ। ହେଥିର୍ ଖୁସିରେ ଆଜି ମୁଇଁ ସମ୍ବଲପୁରୀ ଗୀତଟେ ଗାଇଛେଁ। ଇ ସମ୍ବଲପୁରୀ ଗୀତ ଖାସ୍ କରି କଲେଜ୍ ପିଲାମାନଙ୍କର୍ ଲାଗି ଏ, ଯେନ୍ ମାନେ ଇ କଲେଜ୍ ଯାଉଛନ୍। ଆଉ ଇ ଭିଡିଓର ଡିସ୍କ୍ରିପ୍ସନ୍‌ରେ ଆମର୍ ଚ୍ୟାନେଲ୍ ପାର୍ଟନର୍ ମାନଙ୍କର୍ କିଛି ଲିଙ୍କ୍ ଅଛେ, ସେମାନଙ୍କର୍‌ଟା ଯାଇକରି ଦେଖୁନ୍ ଆରୁ ସବସ୍କ୍ରାଇବ୍ କରୁନ୍ ତାକର୍ ଚ୍ୟାନେଲ୍‌କେ ବି। ଆଉ ଭିଡିଓ ଭଲ୍ ଲାଗଲେ କାଣା କରବେ ତ ଜାନିଛ, ସେଟା ଆର୍ କେତେ କହେମି। But thank you so much, 10K subscriber. ତ ଇ ଗୀତର ମଜା ନିଅ। ସୁନ୍ଦରୀ କା ଦେଖନି, ମୋର୍ ଚାହନା ନାଇଁ ନ। ତତେ ଦେଖଲା ଦିନୁ ମୋର୍ ଜିନା ମୁସ୍କିଲ ହେଇଗଲା ନ। ଇ ତୋର୍ ମସ୍ତ ଜବାନୀ, ଏତି ଯାଉଥିଲେ ଚାଲି, ମୋର୍ ତ ହୋସ୍ ଉଡ଼ିଛେ, ପହେଲା ପହେଲା ହେଇ। ତୋର୍ ବିନେ ଫିକା ଫିକା ଇ ଆମର୍ ବେଲପଡ଼ା କଲେଜ୍। କେନୁ ଆଇଛୁ ଧନ, ଟିକେ ଦେଇଦେ ତୋର୍ ଆଡ୍ରେସ୍। ଲାଖେ ସୁନ୍ଦରୀ କା